ହ୍ୟାଲୋ, ଟାଟା, ବାଏ ବାଏ। ଆମର୍ ଅଧିକାରୀ ଜୀ, କହ ଟିକେ। ନି, କେ କହ? କେ କହିବ ହୋ, କେନ୍ତା? ଫଟୋ ଯେ ଦେବେ। କେନ୍ତା ଲାଗୁଛେ ତମକେ? ନି ଗାଧବାର୍ ତା କେଁ ଯେ ହୋ? ନି ଗାଧବାର୍ ତା। ହେଁ? ଗାଧବା କେ ଆସିଛ ହୋ? ହଏ। ଦେଖ ନୁ, ଟାଟା ବାଏ ବାଏ ହେଲେ ଛନ କର। ଦାଦା, ଟିକେ ହସ, ଟିକେ ହସ। ନାଇଁ ନା। ଟିକେ ହସ ହୋ, ଏନ୍ତି ଟିକେ କର। ମା କସମ, ଯେନ୍ତା ହସୁଛ ଯେ ତମେ, ଦେଖ ନୁ ଦାଦା, ମା। ଦେଖ ହୋ, ଦେଖ, ମା କସମ ଦାଦା, ଏନ୍ତି ଏନ୍ତି ଛଣେ କର। ନାଇଁ, ନାଇଁ। ନାଇଁ, ତମେ, ଏ ଦେଖ, ତମେ ହସୁଛ, ଦେଖ। ତମେ କେତେ ଲାଡ଼େ ଗେଲେ ହୋ, ବନ୍ଧକେ ଗାଧି ଆଏଲା ବେଲେ। ଗୋଟେ ଲୋକରେ ଦୁଇ ଜଣ, ଦୁଇ ଜଣ ନିୟମ ଅଛି। ଦୁଇ ଜଣ ନିୟମ ଅଛି। ଦୁଇ ଜଣ, ଦୁଇ ଜଣ ସେସନ୍ ଅଛି। ହଁ? ଏ ତ। ହଏ ଗାଡ଼। ଗରମି ଦିନ ତ ମଚ୍ଛର ସାଫ ସାଫ। ହଏ। ଏକ ତ ନାଲି ପ୍ୟାଣ୍ଟ ଠିକ ଦେଇଛି। ନାଲି ପ୍ୟାଣ୍ଟ ଠିକ ଦେଇଛି। ହଁ, ଠିକ। ହଁ। ହଁ, ଠିକ ସେ ଦେଇଛେ ଯେ ମଚ୍ଛର କାଟ। ମା ହୋ, ତମେ ଯେନ୍ ପ୍ରକାର ଚପଲ ଦଉଛ ଯେ ବୁଆ, ଦିମାଗ ଖରାପ ହେଇଯାଉଛି। କପଡ଼ା କେ ହେଁ? ଦାଦି ଚପଲ କେ ରେତି ଆଣିଛ ଯେ। ଦେଖ ନ ଇଟା, ହାଁ? ଇ ମଚ୍ଛରଦାନୀ ଧଉଛ ଯେ ହୋ, ମେଜି ପିଲା ନି ଥିଲା ପରା ଧଉଛ ଯେ, କେନ୍ତା ଏଟା? ହେଁ? କେନ୍ତା ଝାଡ଼ା। ଧୋଇବାର ପସନ୍ଦ ନାଇଁ ଲାଗେ। ହଁ, ଦେଶୀ ବେଲି। କାଟବି ନେ। ହଏ। ତମେ ଚାଲୁଥିବ କେତେ ଲାଡ଼େ ଗେଲେ ହୋ, ତମେ ବନ୍ଧକେ ଗାଧି ଆଏଲା। ପୁରା ଫେପଲ ମତେ ଦଉଛ ବନ୍ଧକେ ଯେ। ଇଟା ଭଲ୍ କଥା ହେ କେଁ? ହେଁ? କେନ୍ସା ଖେଲ ହୋ ଆଜ୍? ଭାଜି, ଉଇଲ୍ ଭାଜି। ଉଇଲ୍ ଭାଜି ଆରୁ ପେଚ୍? ପେଚ୍। ହଁ। କାଏଲ୍ ମଡ଼େଇ ଦେଖି ଯାଇଥିଲ? ଏ ବୁଆ ହୋ, ତମେ ଯେନ୍ ପରା ମଡ଼େଇନେ କେତେ ସୁନ୍ଦରା ଥିଲା ହୋ। ନି ଦେଖବା ଲୋକ୍ ଦେଖେ ହୋଥିଲେ। ତମେ ଚୁକି ଗଲ। ଆର୍ ଇଟା ଯେନ୍ ପରାର୍ ଫେପଲ ମତଉଛ ଯେ ଇଟା କେନ୍ତା କରି ଗାଧମୁ ହୋ? ହେଁ? ଇଟା କଥା ନି କଥା କଲ କେଁ? ମା ହଁ ବୁଆ, ଇଟା ଫେପଲ ମତେ ଦଉଛ ହୋ। ସବୁ ଆପଣମାନେ ସବୁ ଖୁସି ତ? ହେଁ ହୋ। ସବୁ ଖୁସି ତ? ହଁ, ହଁ। ଇଟା ହରଦିନ ଟିକେ ଟିକେ ଗାଧି ଆସ କି କେନ୍ ଲଗନୁ? ହଁ। ହଁ, ତମେ ନି କହ ଆଜ୍ଞା ଗରମ ବାର କଥା। ଯେନ୍ ପରା ତମ ଗରମି ତ ଟକଲ ଛାଣି ଯାଉଛେ ହୋ। ଏତ୍କି ବେଲେ ଗାଧଲେ ବଢ଼ିଆ ଲାଗ୍ସି ହୋ। ତମେ ଚାଲୁଥିବ କେତେ ଲାଡ଼େ ଗେଲେ, ବନ୍ଧକେ ଗାଧି ଆଏଲା ବେଲେ। ଚଲୋ, ଚଲୋ, ଜଲଦି ଘୁଚ। ଏଦେ ଟୁକି ଲୋକ୍ ମାନେ ଟିକେ ଗାଧମେ। ଆର୍ କଥା କିନି? ଇଟା କେଁ କଥା କରିଦେଲା ହୋ? ଟୁକି ଲୋକର ଘାଟେ ନେ। ହେଁ? ଇଟା ଟୁକି ଲୋକର ଘାଟେ। ହେଁ? ଏଟା ହେ ମଚ୍ଛରଦାନୀ ନେ ଟିକେ ମାଛ୍ ଗିରିବାର ଥିଲା ହୋ, ତମେ ତ। ହେଁ?